ନିପନ କୁମାର ଦାସ, ବରଗଡ଼ ବିଧାନସଭାରେ କଂଗ୍ରେସ ତରଫରୁ ଗଲା ଥର ଇଲେକ୍ସନ ଲଢ଼ୁଥିଲେ। ଆଜି ଯେନ୍ ଅତାବିରାରେ NAC election ଚାଲିଛେ, ଏଟାର ମୁଦ୍ଦା ଉପରେ କାଣା କହେବେ? ମୁଦ୍ଦା ତ ଇହାଦେ ବହୁତ ଅଛେ। ଦେଖୁନ୍, ରାଜ୍ୟ ସରକାର ତାର୍ ନିଜର ମନ୍ତ୍ରୀକେ ସୁରକ୍ଷା ନାଇଁ ଦେଇ ପାରବା। ଲ ଆଣ୍ଡ ଅର୍ଡର ରାଜ୍ୟରେ କାଣା ଅଛେ, ଆପଣମାନେ ନିଜେ ବିଚାର କରୁନ୍। ତାର୍ ସାଙ୍ଗେ ସାଙ୍ଗେ ପରିସ୍ଥିତି ଯାହା ହେଲାନ, କିଚେନ୍ର ଅବସ୍ଥା କାଣା ଅଛେ, ଆପଣ ଗୃହିଣୀମାନେ ଭଲ୍ କରି ଜାନବେ। ଯେନ୍ ମାନେ ମୋଟରସାଇକେଲ ଚଲଉଛନ୍, ଗାଡ଼ି ଚଲଉଛନ୍, ଯାଉଛନ୍, ଆଉଛନ୍, ପେଟ୍ରୋଲ ଡିଜେଲର ଅବସ୍ଥା କାଣା ହେ, ସମସ୍ତେ ଜାନଲେନ। କେନ୍ଦ୍ର ସରକାର, ରାଜ୍ୟ ସରକାର ଦୁଇ ଜଣ ମିଶିକରି ଯେନ୍ ପ୍ରକାର ଭୁଆଁ ବୁଲଉଛନ୍, ଲୋକଙ୍କୁ ଠକୁଛନ୍, ସେଟା ସୁନିଶ୍ଚିତ ଭାବରେ ଲୋକ ଜାନଲେନ, ତାର ପ୍ରଭାବ ସୁନିଶ୍ଚିତ ଭାବରେ ପଡ଼ବା। ଆଜି କରପସନ୍ ଚରମ ସୀମାକେ ପହଞ୍ଚି ଗଲାନ, ରାଜ୍ୟରେ ବୋଲୁନ୍, କେନ୍ଦ୍ରରେ ବୋଲୁନ୍, ସବୁ ଅନୁଷ୍ଠାନକେ ବିକ୍ରି କରି ଦେଇକିରି ଯେନ୍ ପରିସ୍ଥିତି ତିଆର ହେଲାନ ଯେ ସମସ୍ତଙ୍କୁ ଫେର୍ ଗୁଲାମ ହେବାର ପରିସ୍ଥିତି ଆସଲାନ। ଇ ପରିସ୍ଥିତିକେ ଦେଖଲା ବେଲକେ ସୁନିଶ୍ଚିତ ଭାବରେ ସବୁ ଜିନିଷ ଜନସାଧାରଣ ତାର ଉଚିତ ଜବାବ ଦେବେ। ଆଉ ଇ ସବୁ ମୁଦ୍ଦା ରହିଛେ, ଯେନ୍ଟା କି କଂଗ୍ରେସ ଯଦି ଆପଣ ଆଜି ଭାଇଚାରାର ନ୍ୟୁଜ୍ ନେଇକିରି ଆଇଛେ, ଭାଇଚାରାର, ସମସ୍ତଙ୍କ ଭାଇଚାରାର ଗୁଟେ ମେସେଜ ନେଇକିରି ଆଇଛେ। ସମସ୍ତଙ୍କର ସାଙ୍ଗେ କଂଗ୍ରେସ ସମୟରେ ଯେନ୍ ପ୍ରକାର ଡେଭଲପମେଣ୍ଟ ୱାର୍କ ହେଇଥିଲା, ଯାହା ବି ହେଇଥିଲା, ଆଜି ହୀରାକୁଦ ଡ୍ୟାମ୍ ବୋଲୁନ୍ କି RTI କଥା କହୁନ୍ କି ଆଉ କେନ୍ସି ଆମର୍ ଖାଦ୍ୟ ସୁରକ୍ଷା ବିଲ୍ ବୋଲୁନ୍, ଲ୍ୟାଣ୍ଡ ଏକ୍ୱିଜିସନର କଥା କହୁନ୍, ଯେନ୍ଟା ବି ଆସିଥିଲା, ଯେନ୍ ଯେନ୍ ଆକ୍ଟରେ ଯେନ୍ ପବ୍ଲିକ ରିଲେଟେଡ୍ ଯେନ୍ କଥା ଅଛେ, ଯେନ୍ଟା ପବ୍ଲିକକେ ହେଲ୍ପଫୁଲ୍ ହଉଥିଲା, ସେ ସବୁ ଆଇନ କଂଗ୍ରେସ ସମୟରେ ପ୍ରଣୟନ ହେଇଛେ। ଆଉ ତାର୍ ଡେଭଲପମେଣ୍ଟ ୱାର୍କ, କଂଗ୍ରେସ ଆମର୍ ଯେନ୍ ଡେଭଲପମେଣ୍ଟ ୱାର୍କ କରିଛେ, ଯେନ୍ତା ବ୍ୟାଙ୍କର ଜାତୀୟକରଣ କଥା ହେଲା, ଇ ସବୁ ଯେନ୍ କଂଗ୍ରେସକେ ଲୋକଙ୍କର ଲାଗି, ଭବିଷ୍ୟତ ଲାଗି, ଦେଶ ଲାଗି ବଞ୍ଚାବାର୍ ଲାଗି ପଡ଼ବା। ଆର୍ କଂଗ୍ରେସକେ ସୁନିଶ୍ଚିତ ଭାବରେ କଂଗ୍ରେସର ଭାଇଚାରାର ମେସେଜ ନେଇକିରି ଆଜି ଆମେ NAC ଇଲେକ୍ସନରେ ଉତରିଛୁ। ଆପଣଙ୍କର ପରିଚୟଟା। ନିହାର ରଞ୍ଜନ ମହାନନ୍ଦ, ପୂର୍ବତନ ବିଧାୟକ ଅତାବିରା। ଆଜି ନମିନେସନ୍ ଫାଇଲ୍ କରିବା ପାଇଁ ଆସିଛନ୍ତି, NAC ନିର୍ବାଚନ ପାଇଁ କ'ଣ କେମିତି ପ୍ରସ୍ତୁତି ରହିଛି? ଦେଖୁନ୍, ଆଜି ଶେଷ ତାରିଖ ନମିନେସନ୍ର, ଅତାବିରା NAC ନିର୍ବାଚନର ଶେଷ ତାରିଖରେ ଆମେ ଆଜି ନମିନେସନ୍ ଆମର ବୁଟୁବନ୍ଧରୁ ଗୁଟେ ଆମର କ୍ୟାଣ୍ଡିଡେଟ୍ମାନଙ୍କର ସାଙ୍ଗେ ଆମେ ପଦଯାତ୍ରା କରିକିରି ଆସିକରି ଆଜି NAC ଅଫିସରେ ପହଞ୍ଚିଛୁ। ତାମ ଝାମର ଦୂରେ କଂଗ୍ରେସ କାମରେ ବିଶ୍ୱାସ କରସି, ଲୋକଙ୍କର ସେବା କରବାଟା ଜାନିଛେ, ଯେନ୍ଥିର୍ ଲାଗି କି ଆଜି ଆପଣମାନେ ଦେଖିଥିବେ କେନ୍ ହିସାବରେ ଆମେ ଆସିକରି ଏଠାନେ ଆମେ ଆମର୍ କାମ କର୍ମକେ ଆଗରେ ରଖିକରି ଆଜି ଆମର୍ ନମିନେସନ୍ ଭରୁଛୁ। 12-0 ଜିତେଇଥିବାର ଅତାବିରା ଆଗାମୀ ଦିନରେ ତାର୍ ଜବାବ ଦେବା ବୋଲିକରି ଆମେ ଆଶା କରମୁ। କାଁ କରି 12-0 ଜିତଲା ପରେ ବି ବିଭିନ୍ନ ସଭା ସମିତିରେ ବଡ଼ ବଡ଼ ଡିମ୍ ଡିମ୍ ମାରୁଥିବାର ବିଧାୟିକା ଏଠାନର ବହୁତ ବଡ଼ ବଡ଼ କଥା, ମୁଇଁ ଦେଖୁଥିଲି କାଲି, ବହୁତ ବଡ଼ ବଡ଼ କଥା କହୁଥିଲେ। କିନ୍ତୁ ଆଜି ଲାଦେରପାଲିରେ ତିନି ଥର ଶିଳାନ୍ୟାସ କଲା ପରେ ବି ପାଏନ୍ ଲୁକେ ନାଇଁ ପାଇ ପାରବାର୍। ଆଜି ବିଭିନ୍ନ ଜାଗାର ରୋଡ ରାସ୍ତାର କାମ ଯେନ୍ କହୁଛନ୍, କେବଳ ତାଙ୍କର ଠିକାଦାର ପୁଷବାର୍ ଥିରେ ସେମାନେ ବ୍ୟସ୍ତ। କେନ୍ସି କାମ ମାସେ ପରେ ଯଦି ଆପଣ ଦେଖବାର୍କେ ଯିବେ, ସେ ଜାଗାରେ ସେ ରାସ୍ତା ଆଉ ନାଇଁ ରହବାର୍। ଆଜି ଲୋକଙ୍କ ପଟ୍ଟା ନାଁରେ ଯେନ୍ ବିଭିନ୍ନ ପଟ୍ଟା ଦେବାର୍ ନାଁରେ ଇମାନେ ଲୋକଙ୍କୁ ତାଙ୍କର ରାସ୍ତା ବାଟ ନେବାର୍କେ ଚାହୁଁଛନ୍, କିନ୍ତୁ ପ୍ରକୃତରେ ଯେ ମାନେ ଯେନ୍ ଜାଗାରେ ରହୁଛନ୍, ସେ ତାଙ୍କୁ ତାଙ୍କର ପଟ୍ଟା ମିଲି ପାରଲା କେଁ, ସେଟା ଗୋଟେ ସମସ୍ୟା ରହିଛେ। ଆଜି ଆପଣ ଦେଖିବେ, ଇଲେକ୍ଟ୍ରିଫିକେସନ୍ର କଥା ଯଦି କୁହାଯିବା, ଠିକ୍ ଇଲେକ୍ସନ୍ ସମୟ ଆସଲା, 2-3 ଦିନ ଆଗରୁ ବିଭିନ୍ନ ୱାର୍ଡ଼କେ ଯାଇକରି ଏମାନେ ସେ ଇଲେକ୍ଟ୍ରିକ୍ କାମ କରୁଥିଲେ ଆର୍ ବିଜୁଳି ବତିକେ ଜଲାଲେ। ଆଜି PC କାରବାରରେ ବ୍ୟସ୍ତ ଥିବାର 12-0ର ଯେନ୍ମାନେ ଜିତିଥିଲେ, ସେମାନେ ବିଭିନ୍ନ ଜାଗାକେ ଯାଇକରି କ୍ୟାଣ୍ଡିଡେଟ୍ ମାନଙ୍କୁ ୱିଡ୍ର କରବାର୍ ଥିରେ ବ୍ୟସ୍ତ ରହୁଛନ୍। ସତ୍ ସାହସ ଯଦି ଥିଲା, 12-0 ଜିତଲା ପରେ ଯଦି ତୁମେ କାମ କରିଥିଲେ, ସେମାନେ ଅତାବିରା ନିର୍ବାଚନ ମଣ୍ଡଳୀରେ ଯଦି କିଛି ଉନ୍ନତମୂଳକ କାମ କରିଥିଲେ, ତାଙ୍କର କ୍ୟାଣ୍ଡିଡେଟ୍ ମାନଙ୍କୁ ରିପିଟ୍ କରିଥିତେ। ଯେନ୍ ଜାଗାରେ ରିଜର୍ଭେସନ୍ ନାଇଁ ଥି, ସେ ଜାଗାରେ ରିପିଟ୍ କରିଥିତେ। ଯଦି ସାହସ ଥିଲା ବେଲେ ଦେଖିଥିତା ତାଙ୍କର କ୍ୟାଣ୍ଡିଡେଟ୍ କେତେ କାମ କରିଥିଲେ ଆଉ କେତେ ସେମାନେ ଜିତି ପାରିଥିଲେ ଯେ। ଆର୍ ଦୃଢ଼ ହିସାବରେ ଆମେ କଂଗ୍ରେସ ଦଲ କହୁଛୁଁ, ଆମେ ଲୋକଙ୍କର ସେବା କରବାର୍ ଥିରେ ସବୁବେଲେ ଅଛୁଁ, ଆଗେ ବି ଥିଲୁ, ଏବେ ବି କରମୁ। ନିଶ୍ଚିତ ରୂପରେ ଅତାବିରା NACର ଜନସାଧାରଣ ଯିଏ କାମ କରୁଛେ ତାକେ ବିଜୟ ଲାଭ କରାବେ, ଆଉ ଇ ସଟ୍ଟା ମଦର ସରକାରକେ ଏଠାନୁ ହଗାବେ।